କେ ନି ଆସି ଯେ ରେ ନାନୀ, ଦେଖୁନୁ କେତେ ଝାର୍ ହେଇଗଲାନି। ଘିଚୁଛେ ରେ ନାନୀ, ବୁଢ଼ା ବୁଢ଼ୀ ଲୋକ୍ ଆର୍ କେତେ ଘିଚବି। କେନ୍ ହେଲା ନାନୀ? ସେ ବୋତଲ ନାନୀ ଯାଉଛି ରେ ନାନୀ। ହେଟା ତ ଗରମ ହେଇଯାଇଛେ। କେନ୍ ଜାଗା ପିଇ ଯିବୁ? ନଲକା କେ। ନଲକା କେ ଯିବୁ? ଯା ହେନ୍ତା ହେଲେ ଜଲଦି ଆଇବୁ। ଦେଖି କରି ଯିବୁ, କୁକୁର ମାକର ଥିବେ, ହାଁ? କେନ୍ ହେଲା ହୋ, ଏତ୍କି ବେଲ୍ ଆସିକରି ମୁଇଁ ଜଗିଛେ, ତମେ ଆସବାର୍ ନାଇଁ ଯେ? ଆମ ବୁଆ ତ ଡେଲି ନା ଝାଡ୍ ଘିଚ ବଏଲା, ହେଥିର୍ ନି ଆସି ପାରି। ତ ଏତ୍କି ବେଲ୍ ତମେ ଲେଟ୍ ଲଗାଲ ଯେ, ତମର କାଜେ ମୁଇଁ ଗିଫ୍ଟ କାଁଟା ଜାନଛ ତ? ଏଖଲି ମ, ଏଖଲି ମ, ଏଖଲି ମ। ଟେଂ ଟେଂ। କାଁ ହେଲା ରେ ଟୁକିଲ୍, ଘଣ୍ଟେ ହେଇଗଲା ନି ଆବାର୍, ହେନ୍ତା କରି ପେନ୍ ପିଉଛେ ନା କାଏଁ? କାହିଁ ଯାଏସି ଯେ ଟୁକିଲ୍ ପେନ୍ ପିଇ ଯାଉଛେ ବଲ୍ ଆରେ, ବୁଢ଼ା ବୁଢ଼ୀ ଲୋକ୍ କେନେ ଡଗର ଯିବି ରେ। କେନେ ହେ ଗଲା ବୁଢ଼ା ଟୁକି? ଏ ଦାଦା, ଏ ଦାଦା, ସେ ତ କେନ୍ ବାଟେ ଯାଉଛ? ଏ ଝାର୍ ଘିଚି ଯିମି ରେ ନାତି। ଟୁକି ପେନ୍ ପିଇ ଯାଏସି ବଏଲା, ତ କେନେ ଗଲା ଯେ ଦେଖିନି, ଘଣ୍ଟେ ହେଇଗଲା ନି ଆବାର୍। अभी मजा आएगा ना भिड़ू। अभी।